ହ୍ୟାଲୋ ଫ୍ରେଣ୍ଡସ୍, ଏବେ ସକାଲ ପୁଆ ପୁଆ ହେଲାନ, 4 ପ୍ଲସ୍ ହେଲାନ। 3:30 ବଜେ ତକ୍ ସ୍କ୍ରିପ୍ଟ ଲେଖୁଥିଲି। ଅଚାନକ ନେଟ୍ଟା ଅନ୍ କଲି ଆଉ ମୋର୍ ଚ୍ୟାନେଲ୍ ସର୍ଚ୍ଚ ମାରଲି, ତ ଦେଖିଲି ଯେ ମୋର୍ ଚ୍ୟାନେଲ୍ ହିଁ ଉଡ଼ି ଯାଇଛେ। ମୋର୍ ମେଲ୍ ଆଇଡି ସାଇନ୍ ଇନ୍ କଲି ବେଲେ "Your password is change before 2 hour" ଲେଖଲା। ମୋର୍ ପାସୱାର୍ଡ ଚେଞ୍ଜ କରିକିରି କିଏ ଗୁଟେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ହିଁ ହ୍ୟାକ୍ କରିଦେଇଛେ, ଯେନ୍ଟା କି ମୋର୍ ଚ୍ୟାନେଲ୍ ହିଁ ଆଉ ଶୋ ନାଇଁ ହେବାର୍ ୟୁଟ୍ୟୁବ୍ରେ। ମୋର୍ ଚ୍ୟାନେଲ୍ର କୌଣସି ଭିଡ଼ିଓ ବି ଶୋ ନାଇଁ ହେବାର୍ ୟୁଟ୍ୟୁବ୍ରେ। ସୋ ହ୍ୟାକ୍ ହେଇଯାଇଛେ। ଆଉ 2 ଘଣ୍ଟା ପୂର୍ବରୁ ପାସୱାର୍ଡ ଚେଞ୍ଜ ହେଇଛେ ସେଥିର୍। ଆଉ ମାନେ ଏତେ ଦିନର ପରିଶ୍ରମ ମୋର୍, 2015 ମସିହାରୁ ଖୋଲିଥିଲି ୟୁଟ୍ୟୁବ୍ ଚ୍ୟାନେଲ୍। 1 ମିଲିୟନ୍ 80,000 ପ୍ଲସ୍ ସବସ୍କ୍ରାଇବର ଥିଲେ। ଆଉ ମୋର୍ ଆଇଡି ହିଁ, ୟୁଟ୍ୟୁବ୍ ଚ୍ୟାନେଲ୍ ହିଁ ହ୍ୟାକ୍ କରିଦେଇଛନ୍, ଭିଡ଼ିଓ ସବୁ ପ୍ରାଇଭେଟ୍ କରିଦେଇଛନ୍। ସୋ ମାନେ ମୋର୍ ଚ୍ୟାନେଲ୍ ଆଉ ରିଟର୍ନ ହେବା କି ନାଇଁ ଯେ ବି କିଏ ଜାନେ। ଏତେ ଦିନ ତକ୍ ତାର୍ ମାନେ ଚ୍ୟାନେଲ୍ରେ ଆପଣଙ୍କୁ ଏଣ୍ଟରଟେନମେଣ୍ଟ କରୁଥିଲି, ବାକି ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ହିଁ ଟୋଟାଲ୍ ହ୍ୟାକ୍ କରିକିରି କିଏ 2 ଘଣ୍ଟା ପୂର୍ବରୁ ପାସୱାର୍ଡ ଚେଞ୍ଜ କରିକିରି ଆଇଡିର ସବୁ ଭିଡ଼ିଓ ପ୍ରାଇଭେଟ୍ କରିକିରି, ଯେନ୍ ଭିଡ଼ିଓ ସର୍ଚ୍ଚ ମାରଲେ କହୁଛେ କମ୍ୟୁନିଟି ଗାଇଡ଼ଲାଇନ୍ସ ବାହାରେ, କମ୍ୟୁନିଟି ଭାଇଲାନ୍ସ ହେଇଛେ ବୋଲି। କିନ୍ତୁ 2 ଘଣ୍ଟା ପୂର୍ବରୁ ମୋର୍ ଆଇଡିର ପାସୱାର୍ଡ ଚେଞ୍ଜ ହେଇଛେ ଆଉ ୟୁଟ୍ୟୁବ୍ ଚ୍ୟାନେଲ୍କେ ହ୍ୟାକ୍ କରିକିରି ମାନେ ପ୍ରାଇଭେଟ୍ କରିଦିଆହେଇଛେ, ଭିଡ଼ିଓ ସବୁ ଉଡ଼ି ଯାଇଛେ। ସୋ କାଣା ହେବା ଯେ କିଏ ଜାନେ। ମୁଇଁ ତ ବୁଝି ନାଇଁ ପାରବାର୍। ମୁଇଁ ସ୍କ୍ରିପ୍ଟ ଲେଖୁଥିଲି 3:30 ବଜେ ତକ୍। ଆଜି ସକାଲେ ସୁଟିଂ ଥିଲା। ଆଉ କାଣା ହେବା ଯେ ମୁଇଁ କିଛି ବୁଝି ନାଇଁ ପାରବାର୍, because YouTube channel ଥି ହିଁ ମୋର୍ ଏଡ଼େ ବଡ଼ ଫ୍ୟାମିଲି ହେଇଥିଲେ, ମତେ ଏତେ ଲୋକ୍ ଭଲ୍ ପାଇବାର୍ ଦେଇଥିଲେ। ଆଉ ରାତି ରାତି ହିଁ ହ୍ୟାକ୍ କରିଦେଇକିରି ଚ୍ୟାନେଲ୍ ହିଁ ଉଡ଼େଇ ଦେଲେ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆଉ ଇହାଦେ ଯେନ୍ ଭିଡ଼ିଓ ଦେଖିଲେ, ସେଟା ହଉଛେ ଯୋଗେଶ ଭାଇର ଗୁଟେ ଭିଡ଼ିଓ, ଯେନ୍ଟା କି ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରିଛେଁ। ତାଙ୍କର ଚ୍ୟାନେଲ୍ ହ୍ୟାକ୍ ହେଇଯାଇଛେ। ଯେନ୍ ମାନେ ଜାନିଥିବେ, ଜାନିଥିବେ, ଆଉ ବହୁତ ଲୋକ୍ ନାଇଁ ବି ଜାନିଥିବେ, ତ ତାଙ୍କୁ ମୁଇଁ ଏଇଟାକେ ସେୟାର କରସି ବେଲି, ଆଉ ସମସ୍ତେ ଦେଖୁନ୍, ଆଉ ତାଙ୍କର ଲାଗି ଟିକେ, ମାନେ ତାଙ୍କର ଚ୍ୟାନେଲଟା କେନ୍ତା ୱାପସ ପଲେଇ ଆସୁ, ସେଥିର୍ ଲାଗି ଟିକେ ପ୍ରାର୍ଥନା କରୁନ୍। ତାଙ୍କର ଚ୍ୟାନେଲ ଆଜକା ହ୍ୟାକ୍ ହେଇଯାଇଛେ, ମାନେ ହ୍ୟାକ୍ ହେଇଯାଇଛେ, ହ୍ୟାକର ମାନେ ହ୍ୟାକ୍ କରି ପକେଇଛନ୍। ଆଉ କାଏଁଥିର୍ ଲାଗି ହ୍ୟାକ୍ ହେଲା, କାଣା ହେଲା, ସେଟା ତ ମାନେ ଜାନି ନାଇଁ ହେବାର୍ କି କେନ୍ତା କରି ହ୍ୟାକ୍ ହେଲା, କାଣା ହେଲା। କାଏଁଯେ ବୋଇଲେ ଆଜକାଲ ଦେଖ, ୟୁଟ୍ୟୁବରେ ବହୁତ ସାରା ଏନ୍ତା ଜିନିଷ୍ ମାନେ ହଉଛେ, ଯେନ୍ଥିର୍ ଲାଗି କି ଚ୍ୟାନେଲ ମାନେ ହ୍ୟାକ୍ ହେଇଯାଉଛେ। ଆଉ ମୁଇଁ ଯେନ୍ଟା ଶୁନିଛେଁ ସେଟା କହେମି ବେଲେ, କହେସନ୍ କି ଯାହାର ବେଶୀ ଟିକେ ସବସ୍କ୍ରାଇବର ଥିସନ୍ କି ନି, ଯେନ୍ ମାନେ କି ହ୍ୟାକର ଥିସନ୍, ସେମାନେ ଯାହାର ବେଶୀ ସବସ୍କ୍ରାଇବର ଥିସନ୍, ଯାହାର ବଢ଼ିଆ ଭ୍ୟୁଜ୍ ଆଉଥିସନ୍, ସେମାନଙ୍କୁ ହ୍ୟାକ୍ କରସନ୍। ତ ଟିକେ ଖରାପ ଲାଗଲା ମତେ, କାଏଁଯେ ବୋଇଲେ ସେ ଗୁଟେ ଆମର ସମ୍ବଲପୁରୀର ଗୁଟେ ବଡ଼ ୟୁଟ୍ୟୁବରଟେ, ବଡ଼ କମେଡିଆନଟେ, ଯେନ୍ଟା କି ତାଙ୍କର ଏନ୍ତା କେହି ନା ଥିବେ କି ତାଙ୍କର ଭିଡ଼ିଓ ନା ଦେଖୁଥିବେ, ସମସ୍ତେ ଘରେ ଘରେ ତାଙ୍କର ଭିଡ଼ିଓ ଦେଖସନ୍ ସମସ୍ତେ। ତ ସେଥିଲାଗି ମୁଇଁ ଭାବଲି କି ସମସ୍ତେ ତ ବନଉଛନ୍ ଭିଡ଼ିଓ, ଆଉ ସମସ୍ତେ ତାଙ୍କର ଲାଗି ଟିକେ ସପୋର୍ଟ, ମାନେ ସପୋର୍ଟ କରବାର୍କେ ବି ଚାହୁଁଛନ୍। ସପୋର୍ଟ ବୋଇଲେ ହେନ୍ତା ତ କିଛି ସପୋର୍ଟ କରି ନା ପାରୁଁ, ବାକି ନା ଏତ୍କି ଯେ ଆମେ ୟୁଟ୍ୟୁବ୍ ସାଙ୍ଗେ କଥା ହେଇକିରି ଦେଖମା କି ସେ କାଣା, କାଏଁଥିର୍ ଲାଗି ସବୁ ହେଲା, କାଣା ହେଲା ବୋଲିକିରି ଆମେ ବି ସେଟା ଟ୍ରାଏ କରିକିରି ଦେଖମୁ କି ତାଙ୍କର୍ ଲାଗି ହେତ୍କି ହିଁ କରିପାରମୁ, ଆଉ ତ କିଛି ଅଧିକା କରି ନାଇଁ ପାରୁଁ। ବାକି ହେଇଟା ଗୁଟେ ଭଲ୍ ନାଇଁ ଲାଗଲା କି ତ କେତେ ପରିଶ୍ରମ କରିକିରି ରାଏତ୍ ରାଏତ୍ ଭର୍ ଚେତି କରି, କେତେ ମେହନତ କରିକିରି ଗୁଟେ ୟୁଟ୍ୟୁବ୍ ଚ୍ୟାନେଲ୍କେ ଆମେ ଆଗକେ ନେଇଥିସୁଁ। ଗୁଟେ ୟୁଟ୍ୟୁବ୍ ଚ୍ୟାନେଲ୍କେ ଆମେ ଛୋଟ୍, ମାନେ ଜିରୋ ସବସ୍କ୍ରାଇବରରୁ ମିଲିୟନ ସବସ୍କ୍ରାଇବର ବୋଇଲେ ବହୁତ ବଡ଼ ଜିନିଷ୍ ଏ। ମାନେ ଏତ୍କି କରବାର୍କେ ତାକର୍ ମନ୍ ହିଁ ଜାନବା କି ତାଙ୍କୁ କେତେ ମାନେ ଷ୍ଟ୍ରଗଲ୍ ଲାଗିଥିବା, କେତେ ମେହନତ ଲାଗିଥିବା, କେତେ କାଣା ଲାଗିଥିବାଟା। ତ ସବୁ ଜିନିଷ୍କେ ଭାବବାର୍। ଦେଖ, ଆମର୍ କାଣା ବ୍ଲଗିଂ ଚ୍ୟାନେଲ୍ ଏ, ହେଲା, ଆମେ କାଣା, ଆମେ ଯେନ୍ଟା କରୁଛୁଁ ସେଟା ଦେଖଉଛୁଁ, ବାକି ତାକର୍ ଗୁଟେ କମେଡିଆନ୍ ଏଣ୍ଟରଟେନମେଣ୍ଟ ଯେନ୍ ଚ୍ୟାନେଲ୍ ଥିସି, ସେଟା ତାକର୍ ଯେନ୍ତି କି ତାଙ୍କୁ ସୋଚବାର୍କେ ପଡ଼୍ସି କି ଆଜ୍ ଟପିକ୍ କାଣା ଥିବା, ଆଜ୍ ଇ ଜିନିଷ୍ କେ କେନ୍ତା କରାହେବା, ହେ କି ନି? ସବୁ ଜିନିଷ୍ ସେଥି ଥିସି। ତ ତାଙ୍କୁ ଟିକେ ବହୁତ ମେହନତ କରିକିରି ସେ ଏତ୍କି ଦୂର୍ କେ ସେ ଆସିଥିଲେ। ଆଉ ଭଗବାନ କରୁନ୍ ତାଙ୍କର ଚ୍ୟାନେଲ ବି ପଲେଇ ଆସୁ, କାଏଁ ବୋଇଲେ ବହୁତ ଲୋକ ଅଛନ୍ ଯେନ୍ ମାନଙ୍କର ଚ୍ୟାନେଲ ହ୍ୟାକ୍ ହେଇଯିସି, ତାପରେ ଫିର୍ ପଲେଇ ଆଏସି। ତ ମୁଇଁ ହେଇଟା ଭଗବାନକୁ ପ୍ରାର୍ଥନା କରମି କି ଯୋଗେଶ ଭାଇର ଯେନ୍ ଚ୍ୟାନେଲ ଆଏ, ସେଟା ବି ପଲେଇ ଆସୁ। ଆଉ ମୁଇଁ ତାଙ୍କର ସାଙ୍ଗେ କଣ୍ଟାକ୍ଟ କରବାର ଟିକେ ଚେଷ୍ଟା କରୁଛେଁ, ବାକି କରି ନା ପାରବାର୍। ଯଦି କେନ୍ସି ଆଡ଼େ ଟିକେ କଣ୍ଟାକ୍ଟ କରି ପାରତି ବେଲେ ମୁଇଁ ସିଓର ତାଙ୍କୁ ଟିକେ କଥା ହେତି ତାଙ୍କର ସାଙ୍ଗେ ଦୁଇ ପଦ। କାଏଁ ବୋଇଲେ ଆମେ ମାନେ ଯେନ୍ ଛୋଟ ଛୋଟ ୟୁଟ୍ୟୁବର ଅଛୁଁ, ତାଙ୍କର ଏନ୍ତା ଏନ୍ତା ଜିନିଷ୍ ମାନେ ଅଛେ ତାଙ୍କର ପାଖେ ନଲେଜ, ଯେନ୍ଟା କି ଆମକୁ ଶିଖବାର କଥା ହେଲା। ଯେନ୍ତା କି ଏଖେନ୍ ହ୍ୟାକ୍ ହେଇଗଲା, ଇହାଦେ ହ୍ୟାକ୍ ହେଲା ପରେ ଯଦି ଏକ୍ସପିରିଏନ୍ସଟା ବି ସେ ଜାନିଥିବେ କି ହ୍ୟାକ୍ କାଁ ହେଲେ ଯେ ହେସି। ତ ହେନ୍ତା ଛୋଟ ଛୋଟ ଜିନିଷ୍ ଯେନ୍ ଅଛେ କି ନି, ଛୋଟ ଛୋଟ ନାଇଁ, ବଡ଼ ବଡ଼ ଜିନିଷ୍ କୁହାଯିବା ସେଟାକେ। କାଏଁ ବୋଇଲେ ସେଥି ଆମର୍ ୟୁଟ୍ୟୁବର ଚ୍ୟାନେଲ ମାନେ ଇଏ କରସି କି, ମାନେ ସେ ଜିନିଷଟା ଆମେ ଯଦି ଶିଖିଥିମା କି କେନ୍ତା କଲେ ଇଟା ନାଇଁ ହେବା ହ୍ୟାକ୍, କି କେନ୍ତା କଲେ କାଣା ଇ ଜିନିଷଟା ଆମେ ରୋକି ପାରମା ସେ ଜିନିଷକେ, ସେ ଜିନିଷଟା ଆମକୁ ଶିଖବାର କଥା ତାକର୍ନୁ। ତ ସେଥିର୍ଲାଗି ମୁଇଁ କିନି ତାଙ୍କୁ କଣ୍ଟାକ୍ଟ କରବାର୍ କେ ଟ୍ରାଏ କରୁଛେଁ, ବାକି ହେଇ ନା ପାରବାର୍। ତ ମୁଇଁ ଇନଷ୍ଟାଗ୍ରାମରେ ତାଙ୍କୁ ମେସେଜଟେ ଦେଇଛେଁ, ବାକି ସେ କି ଜାନେ ଦେଖବେ କି ନି, କାଏଁ ବୋଇଲେ ଇହାଦେ ସେ ବହୁତ ଟେନସନରେ ଥିବେ। ଆଉ ଏତ୍କି ଟେନସନ ଭିତରେ କାହାର କଲ୍ ଆଇବାରଟା, କାହାର ମେସେଜ ଦେଖବାରଟା ବହୁତ ପ୍ରୋବ୍ଲେମ ହେ। କାଏଁ ବୋଇଲେ ସୋଜ୍ ଦିନେ ତ ଆମେ କାହାରିଟା ନାଇଁ ଦେଖବାର୍, ଆଉ ଏତେ ଟେନସନ ଭିତରେ ଆଉ କେନ ମେସେଜ କି ଇନଷ୍ଟାଗ୍ରାମ କି ମାନେ ଚେକ୍ କରୁଛେ ଯେ। ତ ହେନ୍ତା ତ ଖରାପ ଲାଗୁଛେ, ସମସ୍ତଙ୍କୁ ହିଁ ଖରାପ ଲାଗ୍ସି। ଆହା ପରା କେତେ ମେହନତ କରିଥିଲେ, ଏତ୍କି ଦୂରକେ ଆସିଥିଲେ। ଏନ୍ତା ନୁହେଁ କି ଚ୍ୟାନେଲଟା ଆଉ ନାଇଁ ଆସେ ବୋଲିକରି, ବହୁତ ଲୋକର ଚ୍ୟାନେଲ ହେନ୍ତା ହ୍ୟାକ୍ ହେଇକରି ବି ପଲେଇ ଆସି। ତ ହେଇଟା ମୁଇଁ ୟୁଟ୍ୟୁବର ମାନଙ୍କୁ କହେବାର୍ କେ ଚାହେମି କି ନି, ଦେଖ, ମୁଇଁ ତ ନାଇଁ ଜାନି କାଏଁଥିର୍ ଲାଗି ହ୍ୟାକ୍ ହେସି, କେନ୍ତା କାଣା କରସନ୍ ଟା, ବାକି ନା ଟୁ ଷ୍ଟେପ୍ ଭେରିଫିକେସନ କହିକରି ଗୁଟେ ଯେନ୍ ଥିସି କି ନି, ଆମର୍ ୟୁଟ୍ୟୁବ ଚ୍ୟାନେଲରେ ସମକିରଟା ଥିସି ସେଟା, ତ ସେଟା କି ନି ଆପଣ ମାନେ କରିକି ରଖବେ। ଦେଖ, ଆମେ ଯେତ୍କି ଆମର୍, ମାନେ ଯେତ୍କି ଆମେ ପାରମା ସେ ଜିନିଷ୍ କେ ସେଭ୍ କରିକିରି ରଖମା। ଆଉ ତାର୍ ପରେ ବି ଯଦି ସେଟା ଆମର୍ କେହି ଗୁଟେ ହ୍ୟାକ୍ କରି ପକଉଛନ୍ ବେଲେ ସେଟା ଗୁଟେ ଅଲଗ୍ କଥା ହେ। ବାକି ନିଜର୍ ଆଡୁ ପୁରା ଟ୍ରାଏ କର୍ମା କି ଆମର୍ ଚ୍ୟାନେଲ କେବେ ବି ଜୀବନ୍ ଥି ହ୍ୟାକ୍ ନା ହଉ। କାଏଁ ବୋଇଲେ ଆମେ ଏତ୍କି ଦୂର୍ ପହଞ୍ଚିବାର୍ କେ ଆମକୁ ବହୁତ ଟାଇମ୍ ଲାଗିଛେ। ଆଉ ଫେସ୍ ଭ୍ୟାଲ୍ୟୁ ଯେନ୍ ଅଛେ କି ନି, ସେଟା ଆମର୍ ହେତ୍କି ନି ହୁଏ, ଯେନ୍ତା କି ଏଖେନ୍ ଯୋଗେଶ ଭାଇର ହେଇଛେ। ଏଖେନ୍ ଯେନ୍ତା କି ତାଙ୍କର୍ ଚ୍ୟାନେଲ ହ୍ୟାକ୍ ବି ହେଇଯିବା ନା, ତ କାଲ୍କି ଯଦି ସେ ଗୁଟେ ଭିଡିଓଟେ ବନେଇଦେବେ ବେଲେ ସେଥି ଫେସ୍ ଭ୍ୟାଲ୍ୟୁ ଗୁଟେ ଏନ୍ତା ଜିନିଷ୍ ହେ ଯେ କି ନି, ତାଙ୍କର୍ ଫେସ୍ କେ ଦେଖିକିରି ଲୋକ୍ ପଲେଇ ଆଇବେ ସବୁ। ତ ହେ ଜିନିଷଟା ଆମର୍ ତ ନି ହୁଏ କି ନୂଆ ନୂଆ ୟୁଟ୍ୟୁବର ମାନେ ଯେନ୍ ଥିସନ୍ ତାଙ୍କର୍ ବି ନାଇଁ ହେଇଥାଏ ନ। ତ ହେଇଟା କହେମି ମୁଇଁ କି ନି, ଟୁ ଷ୍ଟେପ୍ ଭେରିଫିକେସନ କରିକିରି ରଖବେ। ଆଉ ଗୁଟେ ଯେନ୍ତା କି ଗୁଟେ ଇମେଲ ଆଇଡିର ଦୁଇଟା ଇମେଲ ଆଇଡି କରିକିରି ରଖବେ, ଯେନ୍ତା କି ଗୁଟେ ଥି ଯଦି ଗୁଟେ ହ୍ୟାକ୍ ହେଇଗଲା ବେଲେ ଆଉ ଗୁଟେ ଥି ଆପଣ ମାନେ ନିଜର ଆଇଡି କେ ଖୋଲିକିରି ପାସୱାର୍ଡ ଚେଞ୍ଜ କରିପାରବେ। ତ ସେଇଟା କହେବାର୍ କେ ଚାହୁଁଥିଲି। ତାଙ୍କର୍ ଚ୍ୟାନେଲ ଦେଖିଲେ କିନି ପୁରା ମନ ଖୁସି ହେଇଯାଉଥାଏ, ଯେନ୍ତା କି ଯେତ୍କି ବି ଦୁଃଖ ଥାଉ, ଯେତ୍କି ବି ମାନେ ମନଟା ଖରାପ ହେଇଥାଉ, ଲେକିନ୍ କିନି ତାକର୍ ଚ୍ୟାନେଲ ଦେଖବ ବେଲେ କିନି ପୁରା ଖୁସି ହେଇଯିବ, ପୁରା ହସି ହସି ଢିଣା ହେଇଯିବ। ତ ମୋର୍ ଆପା ବେଶୀ କିରି ତାଙ୍କର୍ ଫ୍ୟାନ୍ ଆନ୍, ମୋର୍ ଆପା ସବୁବେଲେ ତାଙ୍କର୍ ଭିଡିଓ ଦେଖସନ୍। ତ ମୁଇଁ ତାଙ୍କୁ ବି ନିହେ କହେ, କହେମି ଯାଉଛେଁ ଇହାଦେ। ତ ମୁଇଁ ଭାବଲି ପହଲେ ଭିଡିଓଟା ବନେଇ ଦେସି, ତାପରେ ମୋର୍ ଆପାକେ କହେମି କି ଯୋଗେଶ ଜୋଜୋ ଯେନ୍ ଭାଇ ଅଛନ୍ ତାଙ୍କର୍ ଚ୍ୟାନେଲ ହ୍ୟାକ୍ ହେଇଗଲା କହିକିରି। ତ ହେନ୍ତା ମୁଇଁ ଚାହେମି, ମହାପ୍ରଭୁକେ ମୁଇଁ ପ୍ରାର୍ଥନା କରମି କି ତାଙ୍କର୍ ଚ୍ୟାନେଲ ପଲେଇ ଆସୁ। ଆଉ ଏନ୍ତା ସବୁଦିନ ଯେନ୍ତା ଆମକୁ ଏଣ୍ଟରଟେନମେଣ୍ଟ କରୁଛନ୍, ହସଉଛନ୍, ମନ ଦୁଃଖ ଥିଲେ ବି ଆମେ ଯେନ୍ତା ତାଙ୍କର୍ କମେଡି ଦେଖିକିରି ହସୁଛୁ, ହେନ୍ତା ସବୁଦିନେ ସେ ଆମକୁ ହସଉଛନ୍। ତ ଭଗବାନ କରୁନ୍ ପଲେଇ ଆସବା ତାଙ୍କର୍ ଚ୍ୟାନେଲ, ବହୁତ ଜଲଦି ପଲେଇ ଆସବା। ଆପଣ ମାନେ ବି ଟିକେ ପ୍ରେ କରବେ ତାକର୍ ଲାଗି। ବସ୍ ମୁଇଁ ଯୋଗେଶ ଭାଇ ଲାଗି ହିଁ ଇ ଭିଡିଓଟା ବନାଲି କି ଆପଣ ମାନେ ବି ଜାନୁନ୍, ବହୁତ ଲୋକ୍ ନାଇଁ ଜାନି ବି, ବହୁତ ଲୋକ୍ ଜାନିଥିବେ ବି। ସମସ୍ତେ ଯୋଗେଶ ଭାଇର ଫ୍ୟାନ୍ ଆନ୍, ବହୁତ ଲୋକ୍ ତାଙ୍କର୍ ସାଙ୍ଗେ ଜୁଡ଼ି ହେଇକିରି ଅଛନ୍। ତ ବସ୍, ଆଉ ଆଜିର ଭିଡିଓଟା ଯଦି ଆପଣ ମାନଙ୍କୁ ଭଲ୍ ଲାଗିଥିବା ବେଲେ ଲାଇକ୍, ସବସ୍କ୍ରାଇବ୍ ଆଉ ସେୟାର କରିଦେବେ। ଆଉ ରଖୁଛେଁ, ଦେଖା ହେମା ନେକ୍ସଟ ଭିଡିଓରେ। ଟାଟା।